ହ୍ୟାଲୋ ଦୋସ୍ତ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଉ ଦେଖୁନ୍, ଆମକୁ ଇଟା ଡ୍ରେସ୍ଟେ ନେମି କହେଲା, ସେଥିର୍ଲାଗି ଆମେ ଡ୍ରେସ୍ଟେ ବାଛୁଛୁଁ। ଆର୍ ଏମାନଙ୍କର୍ ଲାଗି ସାର୍ଟଟେ ବି ନେବାର୍ ଥିଲା। ଆଉ ଇଟା ହେଥିର୍ଲାଗି ସାର୍ଟଟେ ବାଛୁଛନ୍। ଆର୍ ଶିବ୍ ଲାଗି ବି ନିକର୍ଟେ ଅନା ହେଲା, ମୋର୍ ଲାଗି ମଫଲର୍ଟେ ଆଉ ସକ୍ସ ସାରେ ଅନା ହେଇଛେ। ଆଉ ଦେଖୁନ୍, ଇ ସାର୍ଟ ବହୁତ୍ ଭଲ୍ ଦିଶୁଛେ, ବାକି ଇ ସାର୍ଟ ଟିକେ ଟାଇଟ୍ ହେଲା ଏମାନଙ୍କୁ, ନାହେଲେ ଇ ସାର୍ଟ ଭଲ୍ ଦିଶୁଥିଲା। ଆମେ ହେ ସାର୍ଟ ନି ଆନିନ। ଇଟା ମାନେ ଦେଖୁଛନ୍ ସମ୍ବଲପୁରୀ ସାର୍ଟ, ବେଲପଡ଼ାରେ ବହୁତ୍ ବଢ଼ିଆ ରେଟ୍ରେ ମିଲୁଛେ ସମ୍ବଲପୁରୀ ସାର୍ଟ ମାନେ, 650, 700 ଭିତରେ। ଆଉ ଡ୍ରେସ୍ ଇଟା, ହଁ, ଇ ସାର୍ଟ ଆନଲୁ ଆମେ। ଆଉ ମଫଲର୍ ବି ଏଟା ପିଙ୍କ କଲର୍ର ଆନା ହେଇଛେ। ଆଉର୍ ବୁଇ ଡ୍ରେସ୍, ଇଟା ହଉଛେ ମଫଲର୍ ମୋର୍ ଲାଗି। ଆଉ ଇ ସାର୍ଟ ଆନଲା ବୁଇ, ଟି ସାର୍ଟଟେ ଆଉ ପ୍ୟାଣ୍ଟଟେ ଥଣ୍ଡା ଦିନ ଲାଗି। ଥଣ୍ଡା ଦିନେ ଫୁଲ୍ଟା ପିନ୍ଧିଲେ ଭଲ୍ ଲାଗ୍ସି। ଆଉ ଇ କଲା ପ୍ୟାଣ୍ଟଟେ ଆନଲା, ଏଟା ସବୁ ଡ୍ରେସ୍ରେ ମ୍ୟାଚିଂ ହେବା ବୋଲିକରି। ଆଉ ଇଟା ମୋର୍ ଲାଗି ସକ୍ସ ସାରେ, ବୁଇ ଲାଗି ବି ସକ୍ସ ସାରେ ଆନଲା ପିଙ୍କ କଲର୍, ସେ ପିନ୍ଧି ସାରଲାନ। ଆଉ ଇ ପିଙ୍କ କଲର୍ର ସାର୍ଟ ଅନା ହେଇଛେ, କେନ୍ତା ଦିଶୁଛେ କମେଣ୍ଟ କରବେ। ସେ ସାର୍ଟ ମତେ ଭଲ୍ ଲାଗୁଥିଲା, ବାକି ସେ ସାର୍ଟ ଟିକେ ସର୍ଟ ହେବା ବୋଇଲେ ନି ବୋଇଲେ। ତାପରେ ଆସ୍ଲୁ ଏଟା ବେଲପଡ଼ା। ବେଲପଡ଼ାରେ ମଞ୍ଚୁରିଆନ୍, ଚାଉମିନ୍, ଫାଷ୍ଟଫୁଡ଼୍ ବହୁତ ପ୍ରକାର ଅଛେ। ଏଟା ଛୁଆମାନଙ୍କର୍ ଲାଗି ଟିକେ ଆମେ ନେଇକରି ଘରକୁ ପଲେଇ ଆଏସୁ। ମୁଇଁ ଟିକେ ଏଇଟା ଭିଡ଼ିଓ କରିଦେଇଛେଁ। ଅଟକିନୁ ସେନ ବନେଇଦେଲେ। ତାପରେ ଏଇଟା ଆନିକରି ଆମେ ଘରକୁ ପଲେଇ ଆଏସୁ। ବଲାଙ୍ଗୀର ଯାଇଥିଲୁ, ଗୋଡ଼ ବଥା ହେଲା, ଗୋଡ଼ ଠିକ୍ ହେଲାନ ବୋଇଲେ ଡକ୍ଟର। ମଞ୍ଚୁରିଆନ୍ ଖାଇବୁ କେଁ ବୁଇ? ସୁହାନା ଏଇଟା ମଞ୍ଚୁରିଆନ୍ ଖାଇବୁ ବୋଇଲେ ହଁ କହେସି। ଏଟା ଧରିକରି ଆମେ ସବୁ ଘରକେ ପଲେଇ ଆସ୍ଲୁ।